ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସମସ୍ତେ ବହୁତ ଭଲରେ ଥିବେ। ଇଟା ଆମେ ଦେଖୁନ୍, ବର୍ଷା ମାସି ଇହାଦେ ପାଏନ୍ ବର୍ଷିଲେ ସବୁ କାଠ ଭିଜି ଯିବା। ତ ଇନ କାଠ ବହରାଲା ହେଇଛେ କେତେଟା, କେତେଟା ମାନେ ଗୁଡ଼ାଦୁ କାଠ ବହରାଲା ହେଇଛେ, ତ ସେଟାକେ ଇହାଦେ ଆମେ ଭିତରେ ରଖୁଛୁଁ। ବର୍ଷା ହେଲେ ଭିଜି ଗଲେ ଆଉ ଫେର୍ ଜାଲି ନାଇଁ ହୁଏ। ତ ଜୁଏ ତ ଆମେ ସବୁବେଲେ ନାଇଁ ଜାଲୁଁ, ବାକି କେଭେ କେନ୍ତା ଜାଲବାର୍ ଲାଗି ଗୁଡ଼ାଦୁ ବାଗି ରଖିଦେମା କହୁଛେଁ। ସକାଲ ଟାଇମ୍ ହଉଛେ, ସବୁ କାମ ସରଲାନ, ବସ୍ ଇ କାମଟା କରିକିରି ତାପରେ ମୁଇଁ ଗାଧବାକେ ଯିମି। ଆଉ ଇ ଭିଡିଓଟା ସେ ଦିନର ଭିଡିଓ ଏ, ଯେନ୍ ଦିନ କି ମା କି ଟିକେ ଭଲ୍ ଲାଗୁଥିଲା, ମାନେ କି ସିରିୟସ୍ ନାଇଁ ହେଇଥିନ, ଆମେ ଡକ୍ଟର ନିକେ ନାଇଁ ନେଇଥିନ, ତାର ଆଗର ଭିଡିଓ ଏଇଟା। ଆଉ କରି ତ ଥିଲି, ବାକି ମଝିରେ ଯେନ୍ ମାର ଦେହ ବହୁତ ଟିକେ ଖରାପ ହେଲା ନା, ତ ହେ ଟାଇମ୍ରେ ମୁଇଁ ଆଉ ଭିଡିଓ ନାଇଁ ଦେଇ। ତ ହେଥିର୍ ଲାଗି ମୁଇଁ ଭିଡିଓ ମାନେ ଇହାଦେ ଦଉଛେଁ। ତ ଆଜକା କିନି ସବୁ କାଠ ଖୁଣ୍ଟ ଯେତ୍କି ଥିଲା ଆମର୍ ଘରେ, ତ ସବୁ ବର୍ଷା ପାଏନ୍ ଥି କୁହି ଯାଉଥିଲା, ପଟା ମାନେ କେତେ କେତେ ଗଛ୍ ମାନେ, ତ ସେଟା ସବୁ ଆଜକା କିନି, ମାନେ କି ଦେଇ ଦେଇଛନ୍, କାଲ୍ନୁ ଦେଲେନ ସବୁ। ତ ଆଜକା ମୁଇଁ ଏଇଟା ବାଛି ବାଛି କରି ସବୁ ଗଛ୍ ମାନେ, ମାନେ ପଟା ମାନେ ଯେନ୍ଟା କି ଚୁଇଲ୍ ଜାଲି ହେବା, ହେନ୍ତାଟା ମାନେ ବହରଉଛେଁ। ଆଗ୍କେ ଯେନ୍ତା କି ଏଖେନ୍ ଲୋକ୍ ବାକ୍, ଛୁଆ ପିଲାଟେ ହେଲେ ଏକ୍ସିଆ ଷଠି କେତେ ଅଛି ବୋଲେ ଲୋକ୍ ବାକ୍ ଗୁର୍ଦୁଥିଲେ କାଣା ହେସି ନା, ଚୁଇଲ୍ ଜାଲିକିରି ଆମେ ରାନ୍ଧସୁଁ। ତ ହେଥିର୍ ଲାଗି ମୁଇଁ ଭାବଲି ଇହାଦେ ରଖି ରୁଖା ଦେସି। ଆଉ ବର୍ଷା ମାସେ ଫିର୍ ସେ ପାଏନ୍ ବର୍ଷିକିରି ସବୁ ଫେର୍ ଖରାପ୍ ହେଇଯିବା। ଫେର୍ ନେଇକେଁ ପାଏନ୍ ବର୍ଷିଲେ ଆଉ ଜଲେ ନାଇଁ କାଠ୍ ମାନେ। ତ ହେଥିର୍ ଲାଗି ବୋଲେ ମୁଇଁ ଇଟାକେ ମହାରାଜକେ କହେଲି କି ଚାଲ ଟିକେ ରଖିଲାଗ। ତାପରେ ନ ବହରେଇଥିଲି ସବୁ କାଠ୍ ମାନଙ୍କୁ ବାଛି ବାଛି କରି। ବାକି ମୁଇଁ ଏକଲା ରଖି ନାଇଁ ପାରସିଥି। ମତେ ଏନ୍ତି ବି ଅଥା ଅଥା ଲାଗୁଛେ, ଉଠା ବସା, ଉଠା ବସା ହେଇକରି ମୁଇଁ ଇଟା କରୁଛେଁ। ତ ମହାରାଜ କହିଲେ, ତୁମେ ସବୁ ବହରେଇ ଦିଅ, ମୁଇଁ ନେଇ ନେଇକିରି ରଖି ଆଏମି ବୋଲି। ତ ଇଟା ମୁଇଁ ସବୁ କିନି ଉଠି ବସି, ଉଠି ବସି କରି ବହରେଇ ଦଉଛେଁ। ବହୁତ୍ ଥକା ଲାଗୁଛେ କେନ୍ତା ଯେ ଏଥର, ଆଉ ସଁ ସଁ ବି ଲାଗୁଛେ ଖାଲି। ତ ହେଥିର୍ ଲାଗି କେନ୍ସି ବି କାମଟା କରବାର୍ କେ ଗଲେ କିନି ବହୁତ୍ ଭାବବାର୍ କେ ପଡୁଛେ। ତ ଇନ କିନି ମୁଇଁ ସବୁକେ ବହରେଇ ଦେଲି। ଦେଖ, ଘାଏ ବସୁଛେଁ, ଘାଏ ଲୁଉଛେଁ, ଘାଏ ଠିଆ ହଉଛେଁ, ମାନେ ଥୟ ନାଇଁନ ବିଲକୁଲ। ତ ଇନ ସବୁ ରଖି ରୁଖା ଦେମି। ଆଉ ଆଜକା ପୁନିର ନେକ୍ସଟ ଡେ ଏ। ତ ଆଜକା ମା ଆମର୍ ଆଡ଼େ ଖାଏବେ। ନାନୀ ମୁଇଁ ଆମର୍ ଘରକେ ଯାଇଥିଲି ବେଲେ 2 ମାସ୍ ଦେଇଥିଲେ। ତ ଇହାଦେ ଇଟା ମୁଇଁ ଫିର୍ 2 ମାସ୍ ଦେମି। ଆପଣମାନଙ୍କୁ ଶୁନିକିରି ଟିକେ ଅଡ୍ ଲାଗୁଥିବା, ବାକି ହେସି ହେନ୍ତା ସବକିରର୍ ଘରେ। କାହାର କାହାର ଘରେ ନାଇଁ ବି ହଉଥିବା, ସବକର୍ ଘରେ ହେସି ବୋଲି ମାନେ ନାଇଁ। ତ ଇନ ଦେଖୁନ୍, ସବୁ କାଠ୍ ମାନଙ୍କୁ ରଖି ରୁଖା କରି ଆମେ ତାପରେ ନେଇକେ ନାସ୍ତା ପତର୍ କାଁ କାଣା ବନା ହେବା। କ୍ରିଷ୍ଣା ଶୁଇଛେ। ଆମର୍ ଘରୁ ଆସ୍ଲା ପରେ ମୁଇଁ କିନି ଚଉଲ୍ ଚୁଲା କିଛି ବି ନାଇଁ ଧୁଇ, ତ ଆମର୍ ପାଖେ ପିସାନ୍ ବି ନାଇଁନ। ତ ହେଥିର୍ ଲାଗି ମୁଇଁ ଭାବୁଛେ କାଁ ନାସ୍ତା ବନାମି, କାଣା ନାଇଁଟା। ଏଟା ଦେଖୁନ୍, ଦୁଆରେ ସବୁ ନେଇ ନେଇ ଗଦେଇ ଦେଲେ। ଆଉ ଆଜ୍ ତ ଠିକ୍ ଠାକ୍ ଥିଲେ, ସନ୍ଧ୍ୟା ବେଲ୍ ତକ୍ ବି ମା ପୁରା ଭଲ୍ ଥିଲେ। ବାକି ଆରେ ଦିନ ସକାଲ୍ ହେଲା କି ନେଇକେ ଏନ୍ତା ପ୍ରୋବ୍ଲେମ୍ ହେଲା ତାହାକର୍, କାଣା କହେମି। ବାକି କହେସନ୍ ନା, ଅନ୍ତ ଭଲା ତ ସବ୍ ଭଲା କହିକିରି। ବାକି ଇହାଦେ ମା ବହୁତ୍ ଭଲ୍ ଅଛନ୍। ଯାହା ବି ହେଇଥାଉ ନିଜେ ନେଇକେ ସବୁବେଲେ ଲାଷ୍ଟଟା ହିଁ ଦେଖସନ୍। ଲାଷ୍ଟ ଯଦି ଭଲ୍ ଏ କିନି ବୋଲେ ସବୁ ଭଲ୍ ଏ। କିଛି ବି କଷ୍ଟ, ଯେତ୍କି ବି କଷ୍ଟ ପାଇଲେ ନା, ଆମେ ସଭେ ଆଁଖି ଦେଖିଛୁଁ, ଏତ୍କି କଷ୍ଟ ଭଗବାନ୍ କେବେ କାହାକେ ନାଇଁ ଦଉ। କେତେ ତଡ଼ପିଛନ୍, କେତେ କାଣା, ମୋର୍ ଆଁଖିର୍ ସାମ୍ନା ଥି ମୁଇଁ କେଭେ ଇ ସବୁ ଜିନିଷ୍ କେଭେ ନାଇଁ ଦେଖିଥି। ପହେଲା ଟାଇମ୍ ଦେଖିଲି ମୋର୍ ଶଶୁର୍ ବେଲେ କିନି ମୁଇଁ ହେ ସବୁ ନାଇଁ ବି ଜାନିଥି କାଣା ଯେ ବେଲେ। ତାପରେ ଯେତେବେଲେ ମାନେ ତାକର୍ ଡେଥ୍ ହେଲା କିନି, ହେ ଟାଇମ୍ରେ ମତେ ଜହ ଦିନ୍ ନାଇଁ ହଉଥି, ମୋର୍ ଆଏବାର୍ ମାସେ କି 1.5 ମାସ୍ ହଉଥିଲା, ମାନେ 2 ମାସ୍ ଭିତରେ ସେ ଖରାପ୍ ହେଇଯାଇଥିଲେ। ତ ମୁଇଁ ତାକର୍ ସାଙ୍ଗେ ହେତ୍କି ଟାଇମ୍ ବି ନାଇଁ ବିତେଇ। ତ ମତେ କିନି ହେ ଟାଇମ୍ରେ ହେତ୍କି ନାଇଁ ଲାଗି, ଯେତ୍କି ଇହାଦେ ଲାଗୁଥିଲା ମା'କେ ଦେଖିକରି। ମା ସାଙ୍ଗେ ମୁଇଁ 11-12 ବରସ୍ ତକ୍ ମୁଇଁ ରହେଲି ନ, ମତେ ଏତ୍କି ଲାଗୁଛେ ବେଲେ ନାନୀକେ ବି ବହୁତ ବେଶୀ ଲାଗୁଥିବା। ତାହାକୁ ତ ଜହ ଟାଇମ୍ ହେଲାନ ତାକର୍ ସାଙ୍ଗେ ରହେବାର୍ଟା। ମତେ କିଛି ନାଇଁ ଲାଗ୍ବାର୍ ନାଇଁ। ଆଉ କେତେ ଟାଙ୍କା ଦିଅନ୍ତି ଖାଲି? ହାଁ? ଆଉ କେତେ ଟାଙ୍କା ଦିଅନ୍ତି, କିଛି ନାଇଁ ଲାଗ୍ବାର୍। ହାଁ? ଏତ୍କି କମ୍ ପଡ଼ିଛେ, ଏତ୍କି। ମାନେ ଗ୍ୟାସ୍ ଲାଗି ଯେନ୍ ପିଉଥିଲା ଟିକେ, ଏଟା କମିଛେ କହ। କମିଛେ ଟିକେ। କମିଛେ। ହଁ। ବର୍ଷା ଦେଖ ତ। କାଠ ପାର କଲେ ଉଡ଼ି ଯାଉଥିବା। କାଠ ପାର ନାଇଁ ଉଡ଼ି ଯା। ହଁ, ଉଡ଼ି ଯା। ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଜ୍ କାଲ୍ ଥିଲା ପୁନି, ଆଉ ଆଜ୍ ଏଇଟା ମା ଆମର ଆଡ଼େ ନାନୀ ଘରେ ଗଲା ଥର 2 ମାସ ଦେଇଥିଲେ, ଯେତେବେଲେ ମୁଇଁ ଆମର ଘରକେ ଯାଇଥିଲି। ତ ଇହାଦେ 2 ମାସ ମୁଇଁ ଦେମି ମାକେ ଖାଇବାର୍କେ। ତ ତାକର ଦେହ କିନି ବହୁତ ଖରାପ ଅଛେ, ଯେନ୍ତା କି ଆପଣମାନେ ଗଲା ଭିଡିଓରେ ଦେଖିଲେ। ତ ମୁଇଁ ଭାବୁଥିଲି କାଣା ଖାଇବି, କାଣା ନାଇଁ ବୋଲି। ମୁଇଁ କହିଲି ତାହାକୁ କି ଚୁଡ଼ା କେଲା ଖାଇବ କାଁ ବୋଲି, ତ ସେ ନାଇଁ କହୁଛନ୍। ତ ମୁଇଁ ଭାବୁଛେଁ ସେମେଇ ଟିକେ କରିଦେମି। ଆଉ ଗ୍ୟାସ୍ ଆଉ ନିକେ ତାକର ପେଟ ଦୁଖା ଯେନ୍ ହଉଛେ କିନି, ସେଥିଲାଗି ତାହାକୁ କିଛି ମନ ନାଇଁ ଲାଗବାର ଖାଇବାର୍କେ। ବାକି ଯଦି ନାଇଁ ଖାଇବ ବୋଲେ ବି ତ ଗ୍ୟାସଟା ଆଉ ଟିକେ ଜହ ବଢିଯିବା। ତ ହେଥିଲାଗି ଯେନ୍ଟା ବି ହଉ ଟିକେ ଖ କହିକିରି କହୁଛନ୍। ଆଉ ଆଜକା ଡକ୍ଟର ନିକେ ବି ଭର୍ତ୍ତି କର୍ମା ତ କହୁଛନ୍, ଯଦି ଭଲ୍ ନାଇଁ ଲାଗ୍ବା ବେଶୀ ବେଲେ। ତ କେନ୍କେ ନେବେ କାଣା ଯେ କିଛି ହେନ୍ତା କଥାବାର୍ତ୍ତା ନି ହେବନ୍। ଆଉ ବହୁତ ଜାଗା ତ ନେଲେନ, ବାକି କିନି କେନ୍ସିନ ବି ତାହାକୁ ଆରାମ ନାଇଁ ଲାଗ୍ବା। ତ ଦେଖୁଁ କେନ୍ତା କାଣା କରବେ ଟା। ଫ୍ରେଣ୍ଡସ୍, ଇହାଦେ ମାକେ ମୁଇଁ ନାସ୍ତା ପତର କେତେବେଲୁ ଦେଇକିରି ଆଇଲିନ, ତ ତାକର ଲାଗି ଆଜକା ମୁଇଁ ଖିଚଡ଼ି ବନାମି। ଡକ୍ଟର କହିଛନ୍ ଯେନ୍ଟା ଦେଲେ ଚଲବା କହିଛନ୍, ବାକି ମୁଇଁ କହୁଛେଁ କି ଟିକେ ପାନିଆ ପାନିଆ ଖିଚଡ଼ି ବନାଲେ ଭଲ୍ ଲାଗ୍ବା, ହଜମ ବି ହେବା। ତ ହେଥିଲାଗି ଆଉ ଡକ୍ଟର କହିଛନ୍ କି ଶାଗ ନାଇଁ ଦେବ, ଖଟା ନାଇଁ ଦେବ, ଆଉ ରାହେଲ ଦାଇଲ ନାଇଁ ଦେବ ବୋଲିକରି। ତ ଦାଦା କହୁଥିଲେ, ଦାଦାକେ କହିଥିଲେ ତ, ବେଲେ ଦାଦା ମତେ କହିଲେ ଏନ୍ତା ଏନ୍ତା ଜିନିଷ ମାନେ ବନାବ ଦେବ ବୋଲିକରି। ତ ମୁଇଁ ଇହାଦେ ତାକର ଲାଗି ଖିଚଡ଼ି ବନାମି, ଲୌକି ଆଲୁ ସବୁ ଦେଇଦୁଆ କରି। ଆଉ ଆମର ଲାଗି ଶାଗ ଟିକେ ଭାଜମି, ଭେଣ୍ଡି ଅଛେ, ଭେଣ୍ଡି ଖଡ଼ା ଟିକେ କରମି। ସକାଲେ ସେମେଇ ବନେଇଥିଲି, ତ ସେମେଇ ତ ଖାଇଲେ, ଭଲସେ ଖାଇଲେ, ବାକି ପେଟ ଚିଆ ନାଇଁ ଛାଡ଼ବା, ମାନେ ପଥରୀ ହେଇଯାଇଛେ କି ନି, ବୋଲେ ଗ୍ୟାସ୍ ଲାଗି ଯଦି ହେଇଥିତା ବେଲେ ଛାଡ଼ି ଯାଇଥିତା, ଗ୍ୟାସ୍ ଲାଗି ନୁହେଁ, ସେ ପଥରୀ ଲାଗି ପେଟ ଚିଉଛେ। ତ ଆଜ୍ ଡକ୍ଟର ନିକେ ବି ନେମୁ ବୋଲି ଭାବିଥିନୁ ବରଗଡ଼, ବାକି ନା ଦାଦା କହିଲେ ଗାଡ଼ି ଆଜ୍ ନାଇନ, କାଲକା ନେମା ବୋଲିକରି। ତ ଦେଖୁଁ କାଲକା ଫେର୍ ନଉଛନ୍ କି କେନ୍ତା ଯେ। ତ ଚାଲୁ, ମୁଇଁ ଇନ ରନ୍ଧା ବଢ଼ା ଷ୍ଟାର୍ଟ କରସି। ମହାରାଜକେ ପଠେଇଥିଲି ହଟଲି, ତ ତାପରେ ଆନିଛନ୍ ଏଇଟା ପାଲଙ୍କ ଭାଜି। ଆଉ ଏଇଟା କିନି କାଲ୍ ପରଦିନ ଏଇଟା ଲାଲି ଭାଜି ବିଡ଼େ ଥିଲା, ଭାବୁଛେ ମିଶେଇକିରି ଆଜକା ରାନ୍ଧିଦେମି ବୋଲି, ଭାଜିଦେମି ମାନେ କି। ଚାଲୁ। ଯେନ୍ ସନ୍ଧ୍ୟା ବେଲର୍ ଭିଡିଓ ଦେଖଲେ ଆପଣମାନେ, ତ ସେ ଟାଇମ୍ରେ ମା ଭଲ୍ ଥିଲେ ଆଉ ମହାରାଜ ତାହାକୁ ପଚରଉଥିଲେ କେନ୍ତା ଲାଗୁଛେ ମା ତତେ ବୋଲି, ତ ସେ କହୁଥିଲେ କି ନାଇଁ, ମତେ ଆଉ କିଛି ନାଇଁ ଲାଗବାର୍ ରେ ବାବୁ, ଖାଲି ମୋର୍ ପିଠି ଚିଆଟା ନାଇଁ ଛାଡ଼ବାର୍ ବୋଲିକରି। ତ ଆମେ କିନି ପାଖେ ଆଖେ ଯାହା ଡକ୍ଟର ଥିଲେ ସମକୁ ଡାକି ହାକି କରି, ମାନେ ଆମେ ଘରେ ଯାହା ଯାହା କରବାର୍ କଥା ସବୁ କରିଦେଇଥିଲୁ ନ, ମାନେ ଗ୍ୟାସ୍ ଲାଗି କି କାଏଁଥି ଲାଗି ବୋଲି ସବୁ ଓଷୋ କଷା ଇଞ୍ଜେକ୍ସନ୍ ସବୁ ଦିଆ ହେଇଥିଲା ନ, ଫିର୍ ବି ତାହାକୁ ଆରାମ ନାଇଁ ଥି। ବାକି ଆଉ କିଛି ନାଇଁ ଲାଗବାର୍ କହୁଥିଲେ, ବାକି ପେଟ୍ ଚିଆଟା ମୋର୍ ମତେ ମାରି ଦେବା ବୋଲୁଥାନ୍ ଆଉ ବହୁତ୍ ଟି କାନ୍ଦୁଥିଲେ ବି। ତ ବର୍ଷା ବି ହଉଥିଲା ବହୁତ୍ ଟି ରାତିକା। ତ ଇଟା ନେକ୍ସଟ ଡେ ଥିଲା। ଆଉ ଇନ ଆଜକା ଡକ୍ଟରକେ ପଚରିଛେଁ ମୁଇଁ କାଣା କାଣା ଖାଇବେ କହିକିରି, ତ ଡକ୍ଟର କହିଥିଲେ କି ଖିଚଡ଼ି ଭାତ ଦେବ, ନର୍ମାଲ ଭାତ ଦେବ ବୋଲେ ବି ହେବା ବୋଲି, ବାକି ମୁଇଁ ତାକର୍ ଲାଗି ଖିଚଡ଼ି ଟିକେ ପାନିଆ କରିକିରି କରିଦଉଥିଲି। ଆଉ ସେ ଯେନ୍ଟା ବି ଖାଉଥିଲେ ନା ଟଣ୍ଟିନେ ରହିଯାଉଥିଲା, ମାନେ କି ସେଟା ଯେତେବେଲେ ଢେଙ୍କାରି ଦଉଥିଲେ ନା ସେ ଢେଙ୍କାରି ଦେଇ ସବୁ ପଲେଇ ଆଉଥିଲା। ତ ହେଥିଲାଗି ବୋଲିକରି କିନି ମୁଇଁ ଭାବଲି ଟିକେ ପାନିଆ ପାନିଆ କଲେ ଭେଲ୍, ପେଟ୍କେ ଗଲେ ଭଲ୍ ଲାଗ୍ବା ଆଉ ତାକତ୍ ବି ଲାଗ୍ବା। ତାକର୍ ପେଟ୍ ବି ପୁରା ଖାଲି, ଭଲସେ ଖାଇବାର୍ ନାଇଁ ପିଇବାର୍ ନାଇଁ। ତ ଶାଗ୍ ସୁଗି ତ ମନା କରିଛନ୍ ଦେବାର୍ କି, କାଁଜେ ବେଲେ ମା'କେ ଟିକେ କିଡନୀର ବି ପ୍ରୋବ୍ଲେମ୍ ଥିଲା। ତ ହେଥିର୍ଲାଗି ତ ଇନ ମୁଇଁ ଶାଗ୍କେ ଖଟି ନଉଛେଁ ଆମର୍ ଲାଗି ଆଉ ମା ଲାଗି ଖିଚଡ଼ି ଭାତ୍ ଆଉ ଚନା ଆଲୁ ତରକାରୀ ବିନା କିଛି ମସଲା ଦେଇକିରି ମୁଇଁ କରିଥିଲି, ତ ସେଟା ଟିକେ ଦେଲି। ଆଉ ତାପରେ କିନି ଲେମ୍ବୁ ଟିକେ ଚିଟକି ଦେଲି, ଆଉ ବାକି କିଛି ବି ଖଟା ନାଇଁ ଦେବ କହିଥିଲେ, ତ ଲେମ୍ବୁଟା ତ ଚଲସି, ଆଉ ଟିକେ ମିକେ ଚାଟିକିରି ଖାଇବେଲେ ମୁହଁଟା ବି ତାକୁ ଭଲ୍ ଲାଗ୍ବା କହିକିରି ମୁଇଁ ଲେମ୍ବୁ ଟିକେ ଚିଟକି କରି ଦେଇଥିଲି। ତ ଇନ ଦେଖୁନ୍, ସବୁ ତୁନ୍ ଶାଗ୍ ମାନକୁ କାଟି ବାଛି ଦେଲି, ଭେଣ୍ଡି ଟିକେ କରମି ଆଉ ଶାଗ୍ ଟିକେ ଖଟିଦେମି। ଆଉ ଏନ୍ତା ଘରେ କିଏ ଗୁଟେ ହାକେ ଗୁଟେ ଭଲ୍ ନାଇଁ ଲାଗୁଥିବା ନା, ତ ବିଲକୁଲ ଭଲ୍ ନାଇଁ ଲାଗେ ଦେଖବ। ଆଉ ଆମର୍ ଘରଟା ଟିକେ ଦୂର୍ ହେଇଯାଇସି କିନି, ବେଲେ ସିଆଡ଼େ କାଣା ଚଲୁଛେ ସେଟା ବି ଜାନି ନାଇଁ ହୁଏ। ତ ମୁଇଁ ଫଟ୍ ଫଟ୍ ରାନ୍ଧି ରାନ୍ଧି କରି ମୁଇଁ ସିଆଡ଼େ ଘାଏ ଘାଏ ଯାଉଥିଲି ଆଉଥିଲି, ମାନେ ଦେଖୁଥିଲି କି କେନ୍ତା କାଣା ଅଛନ୍ଟା ବୋଲି। କିଲ୍ଲାଲେ ବି ନାଇଁ ଶୁନେ ଆମର୍ ଇଆଡ଼କେ। ରାନ୍ଧି ବାଢ଼ି ସାରିଛେଁ, ଇଟା ମା ଲାଗି ବହରେଇଛେଁ, ଖାଇବାର୍ ଲାଗି ବହରେଇଛେଁ ଖିଚଡ଼ି, ଲେମ୍ବୁ ଟିକେ ଚିଟକି ଦେଇଛେଁ ଭଲ୍ ଲାଗ୍ବା କହିକିରି, ଚନା ଆଲୁ ତରକାରୀ। ତ ଦେଖୁନ୍, ଇଟା ମା'ର ଖାନା, ମାନେ ଅନ୍ନ ଯେନ୍ ଖାଇଥିଲେ କିନି, ଇଟା ଆଖରି ଏ। ଇଟା ଖାଇଲା ପରେ ଆଉ 7-8 ଦିନ ତକ୍ ବିଲକୁଲ ବି କିଛି ନାଇଁ ଖାଇ, ଇହାଦେ ତକ୍ ବି ନି ଖାନ୍। ତ ଦେଖୁନ୍, ଯେନ୍ ଦିନ ଇଟା ମୁଇଁ ଖିଚଡ଼ି କରିଥିଲି, ସେଦିନ କେତେ ବଢ଼ିଆ ଖାଇଲେ। ଯେତ୍କି ବି ଖିଚଡ଼ି ଦେଇଥିଲି ନା, ସବୁ ଖାଇଲେ। ସକାଲେ ମୁଇଁ ସେମେଇ ବନେଇଥିଲି, ତ ସେଟା ବି ପୁରା ଖାଇ ଦେଇଥିଲେ। ଆଉ ସେଓ ଭଲକେ ଗ୍ରାଇଣ୍ଡିଙ୍ଗ କଲି ସନ୍ଧ୍ୟା ଟାଇମ୍ରେ। ଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ରେ ଟିକେ ଭୋକ୍ ଭୋକ୍ ଲାଗଲା, ବାକି ତାହାକୁ ତ ନାଇଁ ଲାଗବାର୍, ବାକି ମତେ ଲାଗଲା କି ହଁ ନାଇଁ, ଏନ୍ତା କରିକିରି ଦେଲେ ଭେଲ୍ ତାହାକୁ ଟିକେ ଭଲ୍ ଲାଗ୍ବା। ଗ୍ରାଇଣ୍ଡିଙ୍ଗ କରିକିରି ମୁଇଁ ଇହାଦେ ତ ସେଓ ଫଲ୍କେ ଦେଲି। ବାକି ଯାହା ବି ଦେଇଥିଲି ନା, ସବୁ ସେ ତଣ୍ଟିନୁ ମାନେ ଭିତରକେ ନାଇଁ ଯାଉଥି, ସେ ଢେଙ୍କାରି ନେବେ କି ସବୁ ବାହାରିକିରି ପଲେଇ ଆଉଥିଲା। ମୁଇଁ ତ ନିଜେ ବି ବୁଝି ନାଇଁ ପାରଲି, କେହି ବି ଆମର୍ ଘରେ ବୁଝି ନାଇଁ ପାରଲୁ କି ପ୍ରୋବ୍ଲେମ୍ କାଣା ହଉଛେ ଏଟା। ତ ଇଟା ଦେଖୁନ୍, ଏନ୍ତା କରିକିରି। ଆଉ ଗୁରସ୍ ଇଟା ମାନେ ସବୁ ବି ମନା ଏ କିନି, ଯାହାର କିଡନୀ କାଁ କାଣା ଥିସି, ମାନେ ହଜମ ପ୍ରୋଟିନ୍ ଜିନିଷ୍ ମନା କରସନ୍। ଦାଏଲ୍ ଦୁଲା ଇଟା ମାନେ ବି ମନା କରସନ୍। ଦାଏଲ୍ ପାଏନ୍ ଖାଇଲେ ଚଲବା, ବାକି ଦାଏଲ୍ ଦେବାର୍ ନୁହେଁ କହିକିରି। ଆଉ ମୋର୍ ନାନୀକେ ବି ମନା କରିଥିଲେ, ତ ହେଥିର୍ଲାଗି। ଆଉ ଫଲମୂଲ୍ ବି ମନା କରସନ୍, ବାକି ତାକର୍ ମାନେ କି କିଛି ନା ଖାଏବାର୍ ନା, ତ ଆମେ ଭାବଲୁ ଟିକେ ଦେଇଦେସୁଁ ସେଓ ଫଲ୍ଟା। ଆଉ ହେଥିର୍ଲାଗି ଗୁଟେ ସେଓ ଫଲ୍କେ ଗ୍ରାଇଣ୍ଡିଙ୍ଗ କରିକିରି ସକାଲେ ବି ନାନୀ ଦେଇଥିଲି, ମୁଇଁ ଇହାଦେ ଦଉଛେଁ। ତ ଖାଇଲେ, ସବୁ ଖାଇଦେଲେ। ବାକି ହେଇଟା ଯେତେ ବି ଜାଣା ବି ଖ ନେଇକେଁ, ପେଟ୍ ଦୁଖା ଥିଲେ କେନ୍ସିଟା ବି ଆଉ ଭଲ୍ ନାଇଁ ଲାଗେ। ମନ୍ ବି ପରିଛା ନାଇଁ ଥି ମା'ର କି ପେଟ୍ ବି ସଫା ନାଇଁ ଥି, ତ ହେଥିର୍ଲାଗି ସେ ବହୁତ୍ ଟି କଷ୍ଟ ପାଏଲେ। ତାପରେ ଡକ୍ଟର ନିକେ ନେକ୍ସଟ ଡେ ନେଇଥିଲୁ। ଦେଖୁନ୍, କ୍ରିଷ୍ଣା ଆଉ ମାହି, ନାନୀ ମୁଇଁ କରି ଜୁଗିଛୁଁ। ମହାରାଜ ବି ଥିଲେ, ତ ଇନ କ୍ରିଷ୍ଣା ଆଉ ମାହି ଉତ୍ପାତ ହଉଥିଲେ। ମା'କେ ଚେୟାର ଥି ବସାବାର୍ ଲାଗି ଆନିଥିଲେ। ତ ସେମାନେ ଦୁହିଟା ଆମେ ବସ୍ମୁ କହିଲେ, ଆଉ ଇଟା ବସିଛନ୍। ତ ଏନ୍ତା କରିକିରି ଆମର୍ ମାନେ ଦିନଟା ବିତଲା। ହସ୍ପିଟାଲରେ 3 ଦିନ ଆମେ ରହେଲୁ। ତ ବସ୍ ଇଟା ଥିଲା ଆଜିର ଭିଡିଓ, ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।